ହ୍ୟାଲୋ ଆଜ୍ଞା, ନମସ୍ତେ। ଆରୁ ଆମେ ଗଲା ରାତି ଆମର ଯେନ୍ଟାକି ସେଣ୍ଟର ଢେକୁନକୁପା, ଏମ୍ ରାମପୁର ଢେକୁନକୁପା ଆମର ସେଣ୍ଟର। ଆଜି ଆମେ ମା ରୁଦ୍ର ଦୁର୍ଗା ଦଣ୍ଡ ନୃତ୍ୟ ଓପନ୍ କନୁ। ଆରୁ କାଲି ତ ବର୍ଷା ହେବାର୍ ଲାଗି ଅପଡେଟ୍ ନାଇଁ ଦେଇପାରି। ଆଜି ଯେନ୍ଟାକି ଆମର ସେଣ୍ଟର, ସେ ଜାଗାରେ ଆମେ ଡଣ୍ଡ କନୁ, ଉଦ୍ଘାଟନ କନୁ। ଆରୁ ଇଟା ଯେତେ ସବୁ ଆମର କଳାକାରମାନେ ଅଛନ୍, ଆପଣମାନେ ଟିକେ ତ ମତେ ଜାନିଥିବେ। ମୁଇଁ ଆଗୁ ପହଲା ସୁନାମୁଖୀରେ ଥିଲି। ସୁନାମୁଖୀରୁ ଏବେ ବର୍ତ୍ତମାନ ଆମର ମା ରୁଦ୍ର ଦୁର୍ଗା ଦଣ୍ଡ ନୃତ୍ୟ ଆମେ ଅନୁଷ୍ଠାନ କନୁ। ଆରୁ ପ୍ରୋଗ୍ରାମ ଆଜି ବି ଥିଲା। ଆରୁ ଆମର ଯେନ୍ଟାକି ମ୍ୟାନେଜର ଅଛନ୍ ଆମର ପ୍ରଦୀପ ଦଣ୍ଡିଆ, ତାଙ୍କରଟା ହେଲା ଢେକୁନକୋବା। ଆର୍ ଟିକେ ତମେ ଦୁଇ ପଦ କହିଦିଅ। ଆର୍ ଦେଖୁନ୍, ଆମର ଏଇଟା ଯେ ସବୁ ଆର୍ଟିଷ୍ଟ ମାନେ, କଳାକାର ମାନେ ସବୁ ଅଛନ୍, ଯେନ୍ଟାକି ଆମର ତମର ନମସ୍କାର ଆଜ୍ଞା। ପରିଚୟ ଟିକେ ଦିଅ। ମୋର ନାଁ ସୁମନ୍ତ ବଲେଲ, ଘର ଟୁରିଦେଉଲ, ବ୍ଲକ କଣ୍ଟାମାଲ, ଥାନା କଣ୍ଟାମାଲ। ମୁଁ କୃଷ୍ଣ ଭୂମିକାରେ ଅଭିନୟ କରୁଛେଁ। ଶ୍ରୀ ରୁଦ୍ର ଦୁର୍ଗା ପାର୍ଟିରେ କୃଷ୍ଣ ଭୂମିକାରେ ଅଭିନୟ କରୁଛେଁ। ଆଉ ଯେନ୍ଟାକି ଆମର, ଆସ, ତମରଟା ଟିକେ, ତମର ଆଡ୍ରେସ୍ ଟିକେ ଦିଅ, ନାଁ ଗାଁ ଟିକେ କହିଦିଅ। ଆଜ୍ଞା ଜୁହାର, ମୋର୍ ନାଁ କୁଶ, ମୋର୍ ଘର୍ ହେଲା ଗଜବନ୍ଦ, ଥାନା ରାମପୁର, ଜିଲ୍ଲା ହେଲା ମୋର୍ ସୋନପୁର। ମୁଇଁ ରୁଦ୍ର ଦୁର୍ଗାରେ ଦୂତୀ ରୋଲ୍ରେ ଅଭିନୟ କରୁଛେଁ। ଆସ, ଆସ, ଆଗକେ ତୁମେ ଆସ ଟିକେ, ତମର ଆଡ୍ରେସ୍ ଟିକେ ଦିଅ। ଆଜ୍ଞା ମାନେ ନମସ୍କାର, ମୁଇଁ ରିଷିଡ଼ା କଳାହାଣ୍ଡିର ଅନିଲ ଛତ୍ରିଆ। ମୁଇଁ ତ ସୁନାମୁଖୀ ପାର୍ଟିରେ ରାଧା ରୋଲ୍ କରୁଥିଲି। ଆଉ ସେ ପାର୍ଟି ଛାଡ଼ଲା ପରେ ବର୍ଷେ ପାଖାପାଖି ହେଲାନ ମୁଇଁ ନାଚୁଥାଇ। ଇହାଦେ ଆମର ଦଣ୍ଡିଆ ଆଜ୍ଞାଙ୍କ ସାଙ୍ଗେ ଆସିକରି ରୁଦ୍ର ଦୁର୍ଗାରେ ମୁଇଁ ରାଧା ରୋଲ୍ କରୁଛେଁ। ଆଜି ଫାଷ୍ଟ ଓପନ୍ କନୁ ଆମେ, ଆଗକେ ଆମେ ଏଇ ପାର୍ଟିରେ ଏକା ରହମୁ। ଆଉ ମୁଇଁ ଅନୁରୋଧ କରୁଛେଁ ଯେ ଟିକେ ଶୁଣ ରାଧା, ଟିକେ ଗାନା ଟିକେ ଶୁଣେଇ ଦିଅ ଯେ ଆମର। ନାଇଁ, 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 କିଛି ନାଇଁ। ମତେ ବି ଟିକେ ଶୁଣାବ ବୋଲେ ସେମାନେ ଖୁସି। ଆଉ ଯେନ୍ଟା ଆମେ ଯୁଡ଼ିଥିନା, ଅନିଲ ରାଧା ଆର୍ ଟିକେଚନ୍ ଢୁଲିଆ ବୋଲି ବି ଜାନିଛନ୍, ଯେନ୍ଟା କି ଆମର ଭିଡ଼ିଓ ଗୁଟେ ଭାଇରାଲ୍ ଚାଲିଥିଲା, ସ୍କୁଟି ତି ଆନା ଜାନା, ସେ ଗାନା ଟିକେ ଶୁଣେଇ ଦିଅ, ଗାଇ ଦିଅ ବୋଧେ। ଫ୍ରେଣ୍ଡସିପ ଥି ଥିନା ବୋଲି ବାବୁ ଗୋ ଜୀବନ ଭୁଲି, ହ୍ୱାଟ୍ସଅପ୍ ଫେସବୁକର ମେସେଜକେ ଡିଲିଟ୍ ଦେବନ ମାରି। ଫ୍ରେଣ୍ଡସିପ ଥି ଥିଲା ବୋଲି ବାବୁ ଗୋ ଜୀବନ ଭୁଲି, ହ୍ୱାଟ୍ସଅପ୍ ଫେସବୁକର ଚାଟିଂକେ ଡିଲିଟ୍ ଦେବନ ମାରି। ହେ ମତେ ଭୁଲି ଯନ ଗୋ ରଜା, ପାସରି ଦିଅନ। ହେ ମତେ ଭୁଲି ଯନ ଗୋ ରଜା, ପାସରି ଦିଅନ, ପଛେ ନାଇଁ କରବ ଗାଲି। ମୋର୍ ତ ପିନ୍ଧାନି ସରିଗଲାନ ଗୋ, ବରାତି ଏବେ ଖାଲି। ମୋର୍ ତ ପିନ୍ଧାନି ସରିଗଲାନ ମା, ବରାତି ଏବେ ଖାଲି। ନମସ୍କାର। ବର୍ତ୍ତମାନ ଯେନ୍ ଯୁଡ଼ି ଆମେ ଥିନୁ, ସେ ଯୁଡ଼ି ବି ଏବେ ଅଛୁଁ। ଆମର୍ ଭଏସ୍ ଯେନ୍ଟା କି ଭିଡ଼ିଓ ଭାଇରାଲ୍ ଚାଲିଥିଲା ଇନଷ୍ଟାଗ୍ରାମରେ, ଅନିଲ ରାଧା ଆର୍ ଟିକେଚନ୍ ଢୁଲିଆ ଦୁହେଁ ଏକା ଅଛୁଁ। ଆରୁ ଆଉ ଗୁଟେ କଳାକାର ଆମର୍ ସାଙ୍ଗେ ଯୁଡ଼ି ହେଇକରି ଅଛନ୍, ଯେନ୍ଟା କି ତମର୍ ନାଁ ଟିକେ କହିଦିଅ। ଆଜ୍ଞା ନମସ୍କାର, ମୁଇଁ ସୁନାମୁଖୀରେ ଦୂତୀ ଭୂମିକାରେ ଅଭିନୟ କରିଥିଲି ବର୍ତ୍ତମାନ। ଆଉ ଇଟା ଯେନ୍ଟା କି ଆମର ଅନନ୍ତ ଭଞ୍ଜା, ସେମାନେ କିବୋର୍ଡ଼ କ୍ୟାସିଓ ମାଷ୍ଟର। ଆଉ ତାପରେ ଇଟା ଯେନ୍ଟା କି ଆମର ଲିସାନ ବାଲା ସୁମନ୍ତ, ଆଉ ଆମର ତାସା ମାଷ୍ଟର, ଯେନ୍ଟା କି ମୋର୍ ମାମା, ଆମେ ତାଙ୍କର, ଆମର ସେମାନଙ୍କର ଯୁଡ଼ି। ଇଟା ହେଲା ଆମର, ତମର ନାଁ ଟିକେ କହିଦିଅ। ମୋର୍ ନାଁ କାମଦେବ ଛତ୍ରିଆ। ଆରୁ ଏବେ ସେମାନେ ବର୍ତ୍ତମାନ ମା ରୁଦ୍ର ଦୁର୍ଗାରେ ସେମାନେ ଏବେ ଅଛନ୍, ଆଉ ଆଗକେ ବି ରହିବେ ବୋଲି ମୋର୍ ଆଶା ଏନ୍ତା ଅଛେ। ଆଉ କାଣା? ଆରୁ ଆମେ ଇଟା ଗଣେଶ ପୂଜାର ଲାଗି ଆମେ ଯେତେ କଳାକାର ମାନେ ସବୁ ଇଟା ସବୁ ଠୁଲି କରି ଆମର ପ୍ରୋଗ୍ରାମ ବି ଆରମ୍ଭ ହେଇଗଲାନ। ଆରୁ ଆମକେ ଯେନ୍ ନମ୍ବରରେ କଣ୍ଟାକ୍ଟ କରବେ ମା ରୁଦ୍ର ଦୁର୍ଗା ଦଣ୍ଡ ନୃତ୍ୟ ଲାଗି, ସେ ନମ୍ବର ହଉଛେ 9348586302। ଇ ନମ୍ବରରେ ଆପଣମାନେ କଲ୍ କରି କରି ଆମକେ ଯୋଗାଯୋଗ କରିପାରବେ, ଆମର ଡଣ୍ଡକେ ବି ନେଇ ପାରବେ।